ଆଜି ମକେ ବିରିୟାନୀ ଖାଇବାର୍ ଲାଗି ଇଚ୍ଛା ଲାଗ୍ସି ବୋଲିକିନା ବିରିୟାନୀ ଖାଇବାକେ ମୁଇଁ ସିଧା ପଲେଇ ଆଏସି ସେଣ୍ଟ୍ରା ପାର୍କ, ଭବାନୀପାଟଣା। Hello friends, welcome to my mini vlog. ଦେଖିପାରୁଥିବେ, ଫାଇନାଲି କିନା ମୁଇଁ ଏଣ୍ଟ୍ରି ହେଇଯାଉଛେଁ, ଏଇଟା ଦେଖୁନ୍। ତ ଫାଇନାଲି ଏଣ୍ଟ୍ରି ହେଇଗଲି ଫ୍ରେଣ୍ଡସ୍, ତାହେଲେ ଭିତରକେ ପଲେଇ ଯିମା। ଭିତରକେ ଯେନ୍ତା ଆଏସି ଦେଖୁନ୍, ଯେନ୍ତା ଲୋକ୍ ମାନେ ବସିଛନ୍, ବାକି କମ୍ ବସିଛନ୍, ବେଶୀ ଲୋକ୍ ନାଇଁ ନା ବଲନୁ। ତ ଷ୍ଟାର୍ଟିଂ ହେଇଛେ, ଏଇଟା ଟାଇମ୍ 12:30 ପାଖାପାଖି ହେଇଛେ। ତ ଫାଇନାଲି ଆଇକିନା ମୁଇଁ ମେନୁ କାର୍ଡ ଧରି ପକାସି। ମେନୁ କାର୍ଡ ଦେଖିକିନା ମୋର୍ ଜୀବନ ଚଲ୍ କରସି। ଫଟାଫଟ ମୁଇଁ ଅର୍ଡର କରିଦେସି, ଅର୍ଡର ମୋର୍ ଆସିକିନା ପହଞ୍ଚି ଯାଏସି। ବିଚରା ମାନେ କାଢ଼ି କାଢ଼ି ଦଉଛନ୍। ଫାଇନାଲି ଦେଖିପାରୁଥିବେ, ସବୁ କାଢ଼ିକିନା ରେଡି କରିଦେନେ। ଏଇଟା ବିରିୟାନୀ ମଗାଲି, ତାପରେ ମଞ୍ଚୁରିଆନ, ଡାଲ ଫ୍ରାଏ। ଦେଖୁଛନ୍ ତ, ଡାଲ ଫ୍ରାଏ ବି ମସ୍ତ ହେଇଛେ ନା ପୁରା, ଦେଖୁଛନ୍ ତ, ୟମି ୟମି, ପୁରା ୟମି। ତାପରେ ସାଧା ରାଇସ୍ ଦେଖିପାରୁଥିବେ, ପ୍ଲେନ୍ଟା ଯେନ୍ଟା ରାଇସ୍। ତାପରେ ଏଇଟା ତ ଜାନିଛନ୍ ନା ବଲନୁ। ତାପରେ ଦେଖୁଛନ୍ ତ, ଏଇଟା ଯାହା ଯାହା ଅଛେ ବିରିୟାନୀ ଆଇଟମରେ ଯାହା ଦିଆଯାଏସି, ସବୁ ଯାକୁ ବିଚରା ମାନେ ଆନିକିନା ଫଟାଫଟ ଫଟାଫଟ ଲଗେଇଦେଲେ। ଆଉ ଏବେ ଖାଲି ରହେଲା ମାଡ ନା। ଦେଖୁଛନ୍ ତ, ତଥାପି ବି ମୁଇଁ ଟିକେ ମାଂସ ମାଂସ କାଢ଼ସି ବୋଇଲି ଆର୍ ସାଙ୍ଗେ ସାଙ୍ଗେ କାଢ଼ି ପକାଲି ଫଟାଫଟ। ଏବେ ଦେଖୁଛନ୍, ଜୁସ୍ ଫୁସ୍ ପକେଇ, ଓ ଜୁସ୍ ଭାରି ଟେଷ୍ଟ। ତ ଏବେ କାଣା କର୍ମା, ଖାଲି ଖାଇ ଚାଲମା, କିଛି ନାଇଁ। ଜୀବନ ବି ଓ ମସ୍ତ। ଦେଖୁଛନ୍ ତ, ପୁରା ମସ୍ତ ଲାଗିଗଲା। ଖାନା ପିନା ସରିଗଲା ଅଲରେଡି, ଫାଇନାଲ ଦେଖିପାରୁଥିବେ। କୁଠି ଦେଲି ନା ବା, ଭୋକର ମାନେ ଯେନ୍ତା ଲାଗୁଥିଲା ଯେ ନେଇ କନର। ଫାଇନାଲି ବିଲ୍ ମୋର ଆସିଗଲା, ଦେଖିପାରୁଥିବେ। ଏଇଟା ବିଲ୍ କେତେ ହେଇଛେ ଦେଖୁଛନ୍ ତ, 661 ଟଙ୍କା ବିଲ୍ ହେଇଛେ, ବୁଝିଲେ ତ? 661 କୁଟି ଦେଲି, ତାପରେ ବିଲ୍ ଫିଲ୍ ଦେଇଦେଲି, ଟିପ୍ ଫିପ୍ ଯାହା ଦେବା କଥା ଦେଇଦେଲି। ଦେଖୁଛନ୍ ତ, ଏଇଟା ଫ୍ରିଟା ନା, ଜାଣିଛ ତ, ସେଇଟା ମୁହଁ ମିଠା କରବାଟା ନା ଏଇଟା ହେଲା। ଫଟାଫଟ ଟିକେ ଘୋପ ଖୋପ ମାରି ଦେଇସି ବୋଲି ଖେଇଦେଲି, ଆଉ କାଣା କରାଯିବା। ଫାଇନାଲି ଖେଇ ଖୁଆ ସାରିଲା ପରେ ସେନୁ ମୁଇଁ ବାହାରି ଯାଏସି ପୁରା ଫଟାଫଟ ବାହାରକେ। ବାକି ବାହାରେ ଗରମ ବହୁତ ହଉଥିସି, ଏସିରୁ ବାହାରଲାଟା କେନ୍ତା। ତ ଫାଇନାଲି ଆଉ କାଣା କରାଯିବା, ଡାଇରେକ୍ଟ ସିଧା ଇନୁ ଆର୍ କିଛି କାମ ଧନ୍ଦା ନାଇଁ ନା। ଅଲରେଡି ମୋର ଯାହା ଯାହା କାମ ଥିଲା ସବୁ ଯାକ କାମ ଫାଇନାଲି ମୁଇଁ ସରେଇ ଦେଇଥିସି ନା। ଆଉ ଖାଇବା ଲାଗି ପଲେଇ ଆସି ଆଉ ଡାଇରେକ୍ଟ ସିଧା ଘରକେ। ଆଜିର ବ୍ଲଗ।